ବନ୍ଧୁଗଣ, ମୁଁ କବି ଗୋକୁଲ କୁମାର ସାହୁ ଆପଣମାନଙ୍କୁ ଜାଗୃତି ୟୁଟ୍ୟୁବ୍ ଚ୍ୟାନେଲକୁ ସ୍ୱାଗତ କରୁଛି। ବନ୍ଧୁଗଣ, ସବୁଦିନର ଭଳିଆ ଆଜି ମୋର କବିତା, ଆଉ କବିତାର ନାଁଟା ହଉଛେ ବୁଝରେ ଭାଇ ବୁଝ ଘାଏ ସମିଆକେ। କବିତାର ନାଁଟା ହଉଛେ ବୁଝରେ ଭାଇ ବୁଝ ଘାଏ ସମିଆକେ। ଆଜ୍ଞାମାନେ, ମନୁଷ୍ୟର ଜୀବନରେ ସମିଆ ଗୁଟେ କେତେ ମୂଲ୍ୟବାନ, ସମିଆ ଗୁଟେ କେତେ ବଳବାନ, ସେଟା ମନୁଷ୍ ସମିଆ ଆସ୍ଲେ ଯେ ଜାନ୍ସି। ସମିଆ ଆଗରୁ କିଏ କାହାକେ ପଚରୁଛେ, କିଏ କାଣା ଭାବୁଛେ, କିଏ କାଣା କରୁଛେ, କିଏ କାହାର ମୁଡ଼େ କିଛି ବିଚାର୍ ନାଇଁ। ଇ ସମିଆ ଆସ୍ଲେ ସଭେ ଜାନ୍ସନ୍ ଆର୍ ସଭେ ହେତାସନ୍, ଆର୍ ଯେନ୍ ଟାଇମ୍କେ ହେତାସନ୍ ସେ ଟାଇମ୍କେ ଆର୍ କିଛି ନି ଥାଏନ। ହେଟା ପରେ କଥାରେ ଅଛେ ଆଜ୍ଞା, ସମୟ କାହାକେ ଅପେକ୍ଷା ନି କରେ। ସମୟକେ ସଭେ ଅପେକ୍ଷା କରି କରି ଯଦି ଚାଲ୍ମା, ତାହେଲେ ବହୁତ ଭଲ୍ ହେବା। ମିଛର୍ ଦୁନିଆ ଥି ସମିଆର୍ ଚକା, ମିଛର୍ ଦୁନିଆ ଥି ସମିଆର୍ ଚକା ଉଲ୍ଟି ପୁଲ୍ଟି ଭାଁର୍ ଭାଁର୍ ହେଇ କିନ୍ଦୁରୁଛେ। ମିଛର୍ ଦୁନିଆ ଥି ସମିଆର୍ ଚକା ଉଲ୍ଟି ପୁଲ୍ଟି ଭାଁର୍ ଭାଁର୍ ହେଇ କିନ୍ଦୁରୁଛେ। ସବୁ କରମର୍, ସବୁ ଧରମର୍, ସବୁ ଜୀବନର୍, ସବୁ କରମର୍, ସବୁ ଜୀବନର୍, ସବୁ ଧରମର୍ ସାକ୍ଷୀ ଇ ସମିଆ। ସବୁ କରମର୍, ସବୁ ଧରମର୍, ସବୁ ଜୀବନର୍ ସାକ୍ଷୀ ଇ ସମିଆ। ହଉ ଗରିବ୍ କି ହଉ ଧନୀ, ହଉ ଗରିବ୍ କି ହଉ ଧନୀ, ହଉ ଜ୍ଞାନୀ କି ହଉ ମାନୀ, ହଉ ଗରିବ୍ କି ହଉ ଧନୀ, ହଉ ଜ୍ଞାନୀ କି ହଉ ମାନୀ, ସମିଆର୍ ଆଗେ ନେଇ ଚଲେ କାର୍ ମନ୍ ମାନି। ସମିଆର୍ ଆଗେ ନି ଚଲେ କାର୍ ମନ୍ ମାନି। କରମ୍ ଦେଖି ବେଭାର୍ ଦେସି, କରମ୍ ଦେଖି ବେଭାର୍ ଦେସି, ସବକର୍ ଲାଗି ଘାଏ ଦୁଇ ଘାଏ ସୁଯୋଗ ଦେସି। କରମ୍ ଦେଖି ବେଭାର୍ ଦେସି, ସବକର୍ ଲାଗି ଘାଏ ଦୁଇ ଘାଏ ସୁଯୋଗ ଦେସି। ଛାଡ଼ିଦେଲେ ଯିବ ପାତାଲ୍କେ, ବୁଝରେ ଭାଇ ବୁଝ ଘାଏ ଇ ସମିଆକେ, ବୁଝରେ ଭାଇ ବୁଝ ଘାଏ ଇ ସମିଆକେ। କେତେ ବଲବାନ କେତେ ମହାନ, କେତେ ବଲବାନ କେତେ ମହାନ, ସମିଆ ଆଏଲେ ପଡ଼ସି ଜନା। କେତେ ବଲବାନ କେତେ ମହାନ, ସମିଆ ଆଏଲେ ପଡ଼ସି ଜନା। ଯେନ୍ ଡାଲ୍କେ ଧରଲେ ଛିଡ଼ି ଯିବା ଭାଇ, ଯେନ୍ ଡାଲ୍କେ ଧରଲେ ଛିଡ଼ି ଯିବା ଭାଇ, କରିଦେବା ଘାଏ ତନା ଘନା। କେତେ ବଲବାନ କେତେ ମହାନ, ସମିଆ ଆଏଲେ ପଡ଼ବା ଜନା। ଯେନ୍ ଡାଲ୍କେ ଧରଲେ ଛିଡ଼ି ଯିବା ଭାଇ, କରିଦେବା ଘାଏ ତନା ଘନା। ମୁଇଁ ପଥଟା ଛଡ଼େଇ ଦେବା, ମୁଇଁ ପଥଟା ଛଡ଼େଇ ଦେବା, କରିଦେବା ତୋତେ ଭକୁଆ। ବନ୍ଧୁ ବାନ୍ଧବ ମିତା ମାର୍ସାତ୍ ଯେତେ ଅଛନ୍, କିହେ ନେଇ କରିପାରନ୍ ରଖିଆ। ମୁଇଁ ପଥଟା ଛଡ଼େଇ ଦେବା, ମୁଇଁ ପଥଟା ଛଡ଼େଇ ଦେବା, କରିଦେବା ତୋତେ ଭକୁଆ। ବନ୍ଧୁ ବାନ୍ଧବ ଯେତେ ଅଛନ୍, କିହେ ନେଇ କରିପାରନ୍ ରଖିଆ। ଉଲ୍ଟି ଯିବା ଘାଏକେ, ବୁଝରେ ଭାଇ ବୁଝ ଘାଏ ଇ ସମିଆକେ, ବୁଝରେ ଭାଇ ବୁଝ ଘାଏ ଇ ସମିଆକେ। ଦୁଃଖ ସୁଖ ଭରା ଇ ଜୀବନେ, ଦୁଃଖ ସୁଖ ଭରା ଇ ଜୀବନେ, ବୁଝିଗଲା ଯିଏ ପାଏବା ମଜା। ଦୁଃଖ ସୁଖ ଭରା ଇ ଜୀବନେ, ବୁଝିଗଲା ଯିଏ ପାଏବା ମଜା। ବୁଝିକରି ଯିଏ ଅବୁଝା ହେବା, ବୁଝିକରି ଯିଏ ଅବୁଝା ହେବା, କାହାର ନେଇ ଯାଏ ପାଏବା ସଜା। ଇ ସମିଆଟା କାହାର ନେଇସେ, ଇ ସମିଆଟା ସବକର୍ ହେଲେ କାହାର ନେଇସେ। ଇ ସମିଆଟା ସବକର୍ ହେଲେ କାହାର ନେଇସେ, କାହାକେ ନି କରେ ଆହା। ଇ ସମିଆଟା ସବକର୍ ହେଲେ କାହାର ନେଇସେ, କାହାକେ ନି କରେ ଆହା। ରଜା ବି ଦିନେ ଭିକାରୀ ହେସି, ଭିକାରୀ ବି ଦିନେ ହେସି ରଜା। ରଜା ବି ଦିନେ ଭିକାରୀ ହେସି, ଭିକାରୀ ବି ଦିନେ ହେସି ରଜା। ଜିଇଁ ଥାଇ କରି ମର୍ସି କିଏ, ଜିଇଁ ଥାଇ କରି ମର୍ସି କିଏ, ମରି ମରି କରି ଜିଇଁସି କିଏ? ଜିଇଁ ଥାଇ କରି ମର୍ସି କିଏ, ମରି ମରି କରି ଜିଇଁସି କିଏ? ଡର୍ ନେଇ କି ଭୟ ନେଇ, ରୁଥି ଆଏସି ଘାଏକେ, ବୁଝରେ ଭାଇ ବୁଝ ଘାଏ ଇ ସମିଆକେ, ବୁଝରେ ଭାଇ ବୁଝ ଘାଏ ଇ ସମିଆକେ। ହେ ମୋର୍ କକା, ହେ ମୋର୍ ବବା, ହେ ମୋର୍ ନାନୀ, ହେ ମୋର୍ କକା, ହେ ମୋର୍ ବବା, ହେ ମୋର୍ ନାନୀ, ହେ ମୋର୍ ପ୍ରିୟ ଜନ, ସଲଖେଇ ଧରିଥ କରମ୍ ତୁଲିକେ, ସଲଖେଇ ଧରିଥ କରମ୍ ତୁଲିକେ, ନେଇ ହେଲେ ଯିବା ମାନ। ସମିଆ କାହାକେ ଅପେକ୍ଷା ନି କରେ, ସମିଆ କାହାକେ ଅପେକ୍ଷା ନି କରେ, ସମିଆକେ ସଭେ ଝୁର। ସମିଆ କାହାକେ ଅପେକ୍ଷା ନି କରେ, ସମିଆକେ ସଭେ ଝୁର। ସମିଆର୍ ହିସାବେ ଯଥାଶକ୍ତି ଭାବେ ନିଜେ ନିଜର୍ କାମ୍ କର। ସମିଆର୍ ହିସାବେ ଯଥାଶକ୍ତି ଭାବେ ନିଜେ ନିଜର୍ କାମ୍ କର। ସବୁ ଭୁଲଟା ନିଜର୍ ଭାଇ, ସବୁ ଭୁଲଟା ନିଜର୍ ଭାଇ, ଦୋଷ୍ ନି ଦିଅ କାହାକେ। ସବୁ ଭୁଲଟା ନିଜର୍ ଭାଇ, ଦୋଷ୍ ନି ଦିଅ କାହାକେ। ବୁଝରେ ଭାଇ ବୁଝ ଘାଏ ଇ ସମିଆକେ, ବୁଝରେ ଭାଇ ବୁଝ ଘାଏ ଇ ସମିଆକେ। ବନ୍ଧୁଗଣ, ଆପଣମାନଙ୍କୁ ଯଦି ମୋର କବିତାଟି ଭଲ ଲାଗୁଛି, ଯଦି ମୋର କବିତାଟି ଭଲ ଲାଗିଲା, ତାହେଲେ ଆପଣମାନଙ୍କୁ ଅନୁରୋଧ, ଲାଇକ୍, କମେଣ୍ଟ, ସେୟାର ଏବଂ ସବସ୍କ୍ରାଇବ୍ କରନ୍ତୁ, ଭୁଲିବେ ନାହିଁ, ଅନୁରୋଧ ରହିଲା।